ହାଇ, ହ୍ୟାଲୋ, ଜୁହାର, ମୁଇଁ ନିତୁ ଉର୍ମାଲ। ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଗସିପ୍ ଗର୍ଲ ନିତୁକେ। ଥମ୍ବନେଲ୍ ଆର୍ ଟାଇଟଲ୍ ଦେଖିକରି ତ ଜାନି ହିଁ ଥିବନ, ବତେଇ ନି ଲାଗେ ଆଜର୍ ଭିଡ଼ିଓ କାଣା। ଫିର୍ ବି ମୁଇଁ କହି ଦଉଛେଁ, ଆଏଜ୍ ହଉଛେ ମୋର୍ ଦିଦି ଆଉ ଜିଜୁର ଆନିଭର୍ସରୀ, ଫୋର୍ଥ ମ୍ୟାରେଜ୍ ଆନିଭର୍ସରୀ ଏ। ଆଉ ହେଇ ଖୁସି ଥି ମୋର୍ ଜିଜୁ ଆମକେ ଡିନର୍ ଡେଟ୍ ଥି ନେଇକରି ଯାଉଛନ୍। ତ ଆମେ ସମସ୍ତେ ଇଟା ଏଖେନ୍ ଏନ୍ତା ଅଛୁଁ, ଟିକେ ବେଲ୍ ବାଦ୍ ରେଡ଼ି ହେମୁ। ଆଉ ରେଡ଼ି ହେଲା ବେଲେ ମାନେ ଆମର୍ ନନୀକେ ଫାର୍ଷ୍ଟ ରେଡ଼ି କରାହେସି, କାଏଁଯେ କି ସେ ଡେଞ୍ଜରିୟସ୍ ଆଏ। ସେ ପତା ନି ତାର୍ ମୁଡ୍ କେତେଖନ୍ ଖରାପ୍ ହେଇଯିବା, କେତେଖନ୍ ରେଡ଼ି ହେଇଥିବା ନି ହେଇଥିବା, ଆମେ ରେଡ଼ି ହେଇଥିଲେ ବି ଯାଇ ନି ପାରୁଁ, ଯଦି ତାର୍ ମୁଡ୍ ଖରାପ୍ ହେଇଯିବା ହେଲା। ତ ତାକେ ପହେଲା ମୋର୍ ଦିଦି ପୁରା ଭରି ଭରିକିରେ ପାଉଡର୍ ମକଉଛେ, କଜଲ୍ ମକଉଛେ, ସବୁ ମକଉଛେ। ଆଇନେ ମୁଇଁ ରାନୀ ବାକେ କହିଥିଲି ଯା ରେଡ଼ି ହେବୁ ବୋଲିକରି। ଆଉ ମାନେ ମୋର୍ ଲୁକ୍ଟା ଚଲ ଗାଇସ୍, ମୁଇଁ ହେନେ ଦେଖାବି। ମୁଇଁ ଏତେ ଲେଟ୍ ହେଇଯାଇଥିଲୁ ୟା କାଣା ଗୁଟେ ହେଲା ହଡ଼ବଡ଼ ହଡ଼ବଡ଼, ମୁଇଁ ମୋର୍ ଲୁକ୍ ଲୁକା କିଛି ଦେଖେଇନି। ଆଉ ମୁଇଁ ଯେହେତୁ ବେଲପାହାଡ଼ ନେ ଅଛେଁ, ଆଉ ବେଲପାହାଡ଼ ନେ ଗୁଟେ ଫେମସ୍ ରେଷ୍ଟୁରାଣ୍ଟ ଅଛେ, ସନ୍ ସିଟି, ହଁ, ସନ୍ ସିଟି। ତ ଆମେ କିଛି ବି ହେଲେ ହେନେ ଯେସୁଁ ସେଲିବ୍ରେଟ୍ କରିକା ଯେ। ତ ଏଇଟା ତାର୍ ଏମ୍ବିଏନ୍ସ, ମାନେ ଭିତରେ ବି ବହୁତ ବଢ଼ିଆ ଅଛେ, ବାହାରେ ବି ବହୁତ ବଢ଼ିଆ ଗ୍ରାଉଣ୍ଡ ଅଛେ। ମାନେ ଆମର୍ ନନୀ ଲାଗି ବହୁତ ଭଲ୍ ଏ, କାଏଁଯେ କି ସେ କୁଦୁଥିସି ହେଲା। ଆଉ ଏତେ କୁଦି ଦେସି, ଏତେ କୁଦି ଦେସି ଯେ ତାକେ ହେଲେ ପଦି କୁଦେଇ ଲାଗ୍ସି। ବାକି ଛୁଆ ଘରଟା କାଣା ଏ ନା, ଏନ୍ତା କୁଦାର ନର୍ଦା କଲେ ହିଁ ଯାଇକରି ଭଲ୍ ଏ। ଆର୍ ତାର୍ ହେୟାର୍ ଷ୍ଟାଇଲ୍ କେନ୍ତା ଅଛେ ଯେ କମେଣ୍ଟ କରବ। ମୁଇଁ ବନେଇଛେ, କେତେ ପେସେନ୍ସର ସାଙ୍ଗେ ବସିକରି ବନେଇଛେ, ବହୁତ ବଡ଼୍ କଥା ଏ। ନାହେଲେ ନା, ଇ ମିନିଟେ ବସବାଟା ବହୁତ ମୁସ୍କିଲ୍ ଏ, ମୁସ୍କିଲ୍ ହିଁ ନେହି, ନାମୁମକିନ୍ ଏ ହେଲା। ତ ଇନେ ଆଏଜ୍ କାଣା କାଣା ଖାଇଲୁଁ, କେନ୍ତା କେନ୍ତା ଖାଇଲୁଁ, ଟେଷ୍ଟ କାଣା ଥିଲା, କେନ୍ତା ଥିଲା, ମୁଇଁ ସବୁ ବତାବି। ଆଉ ଆପଣମାନେ ବି ଦେଖୁନ୍ ଆଗଦେ ଯାଇକରି। ଆଉ ମୋର୍ ଦିଦି ଆଏଜ୍ ଶାଢ଼ୀ ପିନ୍ଧଛେ। ୟୁଜୁଆଲି ତାମାନେ ନା ଡ୍ରେସ୍ ପିନ୍ଧସି, ଏନ୍ତା ଶାଢ଼ୀ ବଗେରା ନି ପିନ୍ଧେ। ବାକି ହଁ, ଆଏଜ୍ ଯେହେତୁ ତାଙ୍କର୍ ଏନିଭର୍ସରୀ ଥିଲା, ତ ସେ ଖୁସି ଥି ସେ ଶାଢ଼ୀ ପିନ୍ଧଛେ। ବାକି ଇଥିର୍ ବ୍ଲାଉଜ୍ ସେ ସିଲେଇ ନି, ଯେହେତୁ ତାକେ ପିନ୍ଧବାର୍ ଅଭ୍ୟାସ ନି ନ ଶାଢ଼ୀ, ତ ବ୍ଲାଉଜ୍ ମାନେ ନି ସିଲେଇ, ତ ଇଟା ଗୁଟେ କାଏଁ ବ୍ଲାଉଜ୍ ଗୁଟେ ପିନ୍ଧି ପକେଇଛେ, ବାକି ମ୍ୟାଚିଂ ହେଲା ବେଲେ ପିନ୍ଧି ପକେଇଛେ। ଆଉ ଏଇନେ ଅଲରେଡ଼ି ମାନେ ଫ୍ୟାମିଲି ମାନେ ଥିଲେ, ଅଲରେଡ଼ି ଛୁଆ ଥିଲେ, ଆଉ ଯେନେ ଛୁଆ ଥିବେ ହେନେ କେଚେର୍ କେଚେର୍ ନି ହେବା, ଏଇଟା ଗୁଟେ ପସିବଲ୍ କଥା ଏ କେଁ? ଆଉ ଇନର୍ ଏମ୍ବିଏନ୍ସ ମତେ ବହୁତ ଭଲ୍ ଲାଗ୍ସି, ମାନେ ଲାଗ୍ସି କି ହଁ, କେନେ ଗୁଟେ ଆସିକରି ବସିଛୁଁ ଆରାମସେ, ଚେୟାର ମାନେ ବି ବହୁତ ଆରାମଦାୟକ ଅଛେ, ତ ବହୁତ ଭଲ୍ ଲାଗଲା। ଆଉ ହେନର୍ ମାନେ ଷ୍ଟାଫ୍ ମାନେ ବି ବହୁତ ସୁଇଟ୍, ବହୁତ କାଇଣ୍ଡ, ମାନେ କଥା ଶୁନସନ୍, ଭଲସେ ବିହେଭ୍ କରସନ୍, ତ ହେଟା ଗୁଟେ ବହୁତ ଭଲ୍ ଲାଗଲା। ତ ରାନୀ ବାର ଏଇଟା ଫାର୍ଷ୍ଟ ଏକ୍ସପିରିଏନ୍ସ ହେ। ତ ମୁଇଁ ତାକେ ପଚରଉଛେଁ କେନ୍ତା ଲାଗୁଛେ, କାଣା ନି ଲାଗୁଛେ। ଆଉ ମୋର୍ ଦିଦି ମେନ୍ୟୁ ଦେଖୁଛେ, ମୁଇଁ ଜାନିଛେଁ କିଛି ଥାବ୍ ନି ପାଇବାର୍, ବାକି ଫିର୍ ବି ଦେଖୁଛେ ଗୌର ସେ କାଣା ପଢୁଛେ ଯେ କେ ଦେଖି। ତ ମୁଇଁ ତ କାଣା ଖାଏସି, ମୋର୍ ଅଲ୍ ଟାଇମ୍ ଫେଭରେଟ୍ ଗୁଟେ ଜିନିଷ୍ ଅଛେ, ଯେନ୍ଟା କି ଆଏବାର୍ ବାଲା ଅଛେ। ଆଉ ଏଠାନେ ମୁଇଁ ଟିକେ ଦେଖଉଥିଲି, ଅଲଗା ଫ୍ୟାମିଲି ବି ଅଛନ୍। ଆଉ ମୁଇଁ ଗୁଟେ ଜିନିଷ୍ ଭାବୁଥିଲି କି ରେଷ୍ଟୁରାଣ୍ଟ ଆସିକରି କିଏ ଭେଜ୍ ଖାନା ଖାଏସି, ମାନେ କାଣା ହିଁ ମିଲସି କହୁଥିଲି। ବାକି ଇ ଦିନେ ମୋର୍ ମାଇଣ୍ଡ ପୁରା ଚେଞ୍ଜ ହେଇଗଲା। କାଁଯେ ହେଲା ଯେ ଚલો ମୁଇଁ ଆଗଦେ ବତାବି। ବାକି ଏଖେନ୍ ଯେନ୍ତା କି ରିଚୁଆଲ୍ ଏ, ମସାଲା ପାପଡ଼ ଖାଏବା ଷ୍ଟାର୍ଟିଂରେ, ହେଟା ମୁଇଁ ରାନୀ ବାର ପ୍ଲେଟିଂ କରି ଦଉଥିଲି, ଫିର୍ ମୁଇଁ ମୋର୍ ପ୍ଲେଟିଂ କଲି। ଆଉ ମାନେ ବହୁତ ବଢ଼ିଆ, ଇଟା କାଣା, ଇଟା ତ ସବୁନେ ବଢ଼ିଆ ଥିସି, ତ ଇନେ ବି ଭଲ୍ ଲାଗଲା। ତ ପହଲା ମସାଲା ପାପଡ଼ ଖାଇଦେଲୁ। ଆଉ ମୋର୍ ଫେଭରେଟ୍ ଚିକେନ୍ ଲଲିପପ୍, ମାନେ ମୁଇଁ ରେଷ୍ଟୁରାଣ୍ଟ ଯିବି, ଚିକେନ୍ ଲଲିପପ୍ ନି ଖାଇଲେ ନି ହୁଏ। ଆଉ ରାନୀ ବା ଯେହେତୁ ଭେଜ୍ ବାଲା ଏ, ତ ତାକେ ଚିଲି ପନିର୍ ତାକେ କରାହେଇଥିଲା। ଆଉ ମୁଇଁ ମୋର୍ ଦିଦି ହିଁ ନନଭେଜ୍ ଖାଉଥିଲୁ। ମୋର୍ ଜିଜୁ ତ ପିଆଜ ଲେସୁନ୍ ବି ନି ଖାଏବାର୍ ଏଖେନ୍ କିଛି, ମାନେ ତାଙ୍କର୍ ପୂଜା ଲାଗି। ଆଉ ରାନୀ ବା ଚିକେନ୍ ନି ଖାଏ, ଆଉ ବେଲେ ମୁଇଁ ଆଉ ମୋର୍ ଦିଦି ଖାଉଛୁଁ। ଦେଖୁଛ ତ ବାଇଟ୍ କେନ୍ତା ଖାଉଛେ ଯେ। ଆଉ ଜାନିଛେଁ ଭିଡ଼ିଓ ଦେଖିଲେ ଏନ୍ତା ଖାଇଛୁ କହିକିରି କହେବା ଯେ, ହେତେ କନ୍ କାଁ ହେବା, ଛାଣି ଦେଇଥିବି ଭିଡ଼ିଓ ତ ଚଲବା। ତ ମୁଇଁ ରାନୀ ବାକେ ପଚରାସି କି କେନ୍ତା ଲାଗୁଛେ କହ, ବେଲେ ସେ ଏତେ ଖାଇଦେଲା, ଏତେ ଖାଇଦେଲା ଯେ ଆର ଦୁଇ ଦିନଟା ନି ଖାଇ ସେ, ତାକେ ଗୁଟେ ଅଲଗା ପ୍ରକାର ଲାଗିଗଲା। ବାକି ଇ ଦିନେ ଖାଉଥିଲା, ବାକି ଆଫ୍ଟର ଦୁଇ ଦିନ ମାନେ ତାର୍ ଦେହ ଖରାପ ଥିଲା। ଆଉ ଗାଇସ୍, ପଇସା ଦିଆ ଖାନା ଏ ତ ମାନେ ଏକ ନିବାଲା ବି ନି ଛାଣେ କହିକରି ମୁଇଁ ପୁରା ମାନେ ସବୁ ଖାଇ ଦଉଛେଁ, କାଁ କହେବ, ହାଡ଼ ହୁଡ଼ି ନୁ ଖାଇଦେବାର ବେଲ୍ ନି। ମୁଇଁ ଏନ୍ତା ଏ ଗାଇସ୍, ପଇସା ବହୁତ ମେହନତିଆ ଜିନିଷ୍ ଏ, ମେହନତ ଥି କମା ହେସି, ତ ପୁରା ସବୁ ଖାଇଦେବାର କଥା, ଯେତ୍କି ଖାଇବ ପୁରା ସବୁ ଖାଇଦେବ। ଆଉ ଏଠାନେ ସେ ମସାଲା ପାପଡ଼ର ବି ଯେନ୍ ପାତଲ ପୁତଲି କାଁ କାଣା ଅଛେ, ସେଟା ବି ଖାଇ ଦଉଛେଁ। ଆଉ ମୋର୍ ବେଟିକେ ତ ଦେଖ, ସେ ଚାମୁଚ୍ ଥି ଖାଉଛନ୍, ଆଉ ସେଟା ପନିର୍ ଖାଉଛେ, ତାର୍ ବି ଫେଭରେଟ୍ ପନିର୍ ଲେଖେ ଲାଗୁଛେ। ତ ହେଟା ତ ଥିଲା ଷ୍ଟାର୍ଟର୍ସ, ଏଖେନ୍ ଆସିଛେ ମେନ୍ କୋର୍ସ। ଆଉ ମେନ୍ କୋର୍ସ ଥି ଅଛେ ପନିର୍ ଭୁର୍ଜି, ଆଉ ଅଛେ ମିକ୍ସ ଭେଜ୍। ମୁଇଁ ଭାବୁଥିଲି ରେଷ୍ଟୁରାଣ୍ଟକେ ଆସିକରି କିଏ ମିକ୍ସ ଭେଜ୍ ଖାଏସି ହେଲା, ଆଉ ନାନ୍ ବି ଅଛେ। ବାକି ମିକ୍ସ ଭେଜ୍ର ଟେଷ୍ଟ, ମାନେ ଗାଇସ୍, ମୁଇଁ ପୁରା ଫିଦା ହେଇଗଲି। ମିକ୍ସ ଭେଜ୍ ଏତେ ଟେଷ୍ଟି, ଏତେ ଟେଷ୍ଟି। ପ୍ଲିଜ୍, ଯଦି ଯିଏ ସନ୍ ସିଟି ଯିବ, ତାଙ୍କର୍ ମିକ୍ସ ଭେଜ୍ ଖାଇ ଦେଖବ ୟାର। ମାନେ କାଁ କହେବି, ଏଖେନ୍ ବି ମୁଇଁ ମାନେ ଏଡ଼ିଟ୍ କଲା ବେଲେ ହେ ଟେଷ୍ଟଟା ମୋର୍ ମୁହେଁ ଆସୁଛେ। ମତେ ଏତେ ଟେଷ୍ଟ ଲାଗୁଛେ ନି କହ, ମାନେ ବହୁତ ବଢ଼ିଆ ଟେଷ୍ଟି ଥିଲା ଏଇଟା। ମୋର୍ ଜିଜୁ ରିଆଲିଟି ଦେଖୁଛନ୍, ଏଡ଼େ ବାଲ୍ଟିନ୍ ଅଛେ, ବାକି ଦେଖ କେତେ ଦାଏଲ୍ ଅଛେ କହିକରି। ତ ଏଇଟା ଅଛେ ପନିର ଭୁର୍ଜି, ଆଉ ନାନ୍, ଆଉ ମିକ୍ସ ଭେଜ୍। ବହୁତ ସଟଲ୍ ସା ଖାନା ଥିଲା, ବାକି ପେଟ୍ ଭରା ଖାନା ହେଇଛେ। ଆଉ ରାନୀ ବାକି ମୁଇଁ କହୁଛେଁ ଜଲ୍ଦି ଖା, ନହେଲେ ନାନ୍ଟା ହାର୍ଡ଼ ହେଇଯିବା କହିକରି। ଆମେ କହୁଛେ ମତେ ଟିକେ ଦେଖାରେ, ମୁଇଁ ଟେଷ୍ଟ କରବି, ବେଲେ ଲୋକରାକେ ରିଭ୍ୟୁ ଦେବି କହିକରି କହୁଥିଲି। ବେଲେ ଏଟା ମତେ ଦେଖଉଛେ। ବାକି ପନିର ଭୁର୍ଜିଟା ନା ଓକେ ଓକେ ଥିଲା ମତେ, ମାନେ ମୋର୍ ଦିଦି ଆଉ ରାନୀ ବାକେ ବହୁତ ଭଲ୍ ଲାଗଲା। ବାକି I think ମାନେ ମିକ୍ସ ଭେଜ୍ର ଟେଷ୍ଟଟା ଏତେ ବଢ଼ିଆ ଥିଲା ଯେ ମତେ ଅଲଗା କେହେନି ଏତେ ଟେଷ୍ଟ ନି ଲାଗୁଥିଲା। ଇଭେନ୍ ତାର୍ ବାଦ୍ ଆଉ ଦୁଇଟା ହେ ଲଲିପପ୍ ଦେଖ ମଢ଼ାଲା ହେଇଛେ, ହେଟା ବି ମୁଇଁ ନି ଖାଇ। ମାନେ ମତେ ଏତେ ଭଲ୍ ଲାଗଲା ମିକ୍ସ ଭେଜ୍ଟା ଯେ। ଆଉ ମିକ୍ସ ଭେଜ୍ ଥି ହିଁ ମୁଇଁ ମାନେ ପହଲା ତ ନାନ୍ ଖାଇଲି, ଆଉ ତାର୍ ବାଦେ ଭାତ୍ ବି ଖାଇଲି। ଆଉ ଏଟା ମୋର୍ ବେଟି ଲାଗି ଫ୍ରେଞ୍ଚ ଫ୍ରାଇସ୍ ଆସିଛେ, ସେ ଫ୍ରେଞ୍ଚ ଫ୍ରାଇସ୍ ଖାଇବି କହେଲା, ମାନେ ଆଲୁ ଚଚା ଯେନ୍ଟା କି କହେସନ୍ ହେଟା। ତ ମୁଇଁ ଏଖେନ୍ ଭାତ୍ ବି ଖାଉଛେଁ ଆଉ ବହୁତ ଟେଷ୍ଟି ଥିଲା ଗାଇସ୍। ଆଉ ଇନର୍ ଯିଏ ବି ସେଫ୍ ବହୁତ ବଢ଼ିଆ ବନଉଛନ୍, ଯଦି ଦେଖବେ ବେଲେକା ଭିଡ଼ିଓ। ଆଉ ମୋର୍ କାଣା, ମୁଇଁ ଖାଇ ଖାଇ, ମୁଇଁ ଟିକେ ରେଷ୍ଟୁରାଣ୍ଟ ଯାଇଛେଁ ବେଲେ ଚାମୁଚ୍ ଥି ଖାଇ ଦେଖୁଛେଁ ଗାଇସ୍, ନାହେଲେ ମୁଇଁ ହାତେ ଖାଇସି। ବାକି ବହୁତ ବଢ଼ିଆ ଲାଗଲା, ଯେନ୍ତା କି କହେଲି, ମାନେ ମିକ୍ସ ଭେଜ୍ର କଥା ହିଁ କାଁ କହିବି, ଖାଲି ମିକ୍ସ ଭେଜ୍, ମିକ୍ସ ଭେଜ୍। ମୋର୍ ମୁହଁ ବି ତୁତୁଲି ଗଲାନ, ଭାବୁଥିବ କେତେ କହେସି। ବାକି ସତରେ ଗାଇସ୍, ପୁରା ଟେଷ୍ଟି ଥିଲା, ବହୁତ ଟେଷ୍ଟି ଥିଲା। ଆଉ କାଣା କହେବି, କିଛି କହବାର୍ ତ ନିନ, ଆଉ କେତେ ବକର୍ ବକର୍ କରବି। ତ ଖାନା ପିନା ଆମର୍ ସରି ଯାଇଥିଲା। ଫିର୍ ଆମେ କୋଲ୍ଡ ଡ୍ରିଙ୍କସ୍ ଟିକେ ପିଇଲୁଁ। ଏଇଟା ମୋର୍ ଦିଦି ଭାବୁଛେ ମୁଇଁ ଫଟୋ ନଉଛେଁ, ବାକି ମୁଇଁ ଭିଡ଼ିଓ କରୁଛେଁ କହିଲେ ବେଲେ ସେ ତାର୍ ମୁହଁ ଅଲଗା ଦେ କରି ପକାଲା। ଆଉ ଇନେ କିନି ଗୁଟେ ଫନି ଜିନିଷ୍ ହେଲା, ମତେ କିନି ଏନ୍ତା ଚର୍ ବାଲା ଯେନ୍ଟା ଟିକେ ମାନେ ଚର୍ ଚରାସି ହେନ୍ତା କୋଲ୍ଡ ଡ୍ରିଙ୍କସ୍ ଭଲ୍ ନି ଲାଗେ। ତ ମୁଇଁ ସାଦା କହିଥିଲି ହେଲା, ବେଲେ 7 ଅପ୍ ଥି ସେ ମସଲା ନି ଦେଇ ଆଉ ଦେଇଦେଲେ। ବେଲେ ମୁଇଁ କହିଲି ସେ କେନ୍ ଗୁଣା ଏ ଯେ ଟିକେ ଦିଅ ତ କହିଲି ବେଲେ, ସେମାନେ ହସୁଥିଲେ, ମାନେ ଯେ ଷ୍ଟାଫ୍ ଅଛନ୍, ଯେ ସର୍ଭ କରସନ୍। ତ ଇଟା ଆମେ ସଭେ ଟାକିଥିଲୁ। ମୋର୍ ବେଟିର ଡାନ୍ସ ଦେଖ, ତାର୍ ବାପା ମା'ର ଏନିଭର୍ସରୀ ଉପଲକ୍ଷେ ସେ ଗୁଟେ ଡାନ୍ସ ଦଉଛେ। ମାନେ ଆଉ ଇନେ ଯେହେତୁ खाने के बाद कुछ मीठा हो जाए ବେଲେ ଗୁଲାବ ଜାମୁନ ଖାଇଲୁଁ, ଯେନ୍ଟା କି ବହୁତ ଟେଷ୍ଟି ଥିଲା, ମୋର୍ ଅଲ୍ ଟାଇମ୍ ଫେଭରେଟ୍ ଗୁଲାବ ଜାମୁନ। ତମକେ କେନ୍ ମିଠା ଭଲ୍ ଲାଗ୍ସି ଯେ କମେଣ୍ଟ କରବ। ଆଉ ତାର୍ ବାଦ ଆମେ ଇନର୍ ଦୁଇ ତିନିଟା ଷ୍ଟ୍ର ବି ଚୁରେଇ ପକାଲୁ। ଅବଭିୟସଲି ଆମକେ ଦେଇଥିଲେ, ଆମର୍ ଟେବୁଲ୍ ଥି ଥିଲା ବେଲେ ଆମେ ଭାବଲୁ ଆମର୍ ଏ, ତ ନେଇ ଗଲୁ। ଏଇନେ ମୋର୍ ବେଟି ବହୁତ ଖେଲୁଛେ, ତାକେ ଏନ୍ତା ଖୁଲା ଖୁଲା ଜାଗା ଥି ବହୁତ ଭଲ୍ ଲାଗ୍ସି, ସେ ବହୁତ ବହୁତ କୁଦସି। ଫ୍ରୁଟି କି ମାଜା ଅଛି। ଭଏସ୍ ତ ଭଲସେ ନି ଆସବାର୍ ମୋର୍ ଫୋନ୍ର, ନାହେଲେ ମାନେ ତାହାକେ ଯାଇକରି ମା, ମା କହୁଥାଏ ହେଲା। ଆଉ ଗାଇସ୍, ଆମେ ଭୁଲି ଯାଇଥିଲୁ, ମୋର୍ ଜିଜୁ ସକାଲୁ ନ କେକ୍ ଆନିଥିଲେ ହେଲା, ବାକି କେକ୍ କଟ୍ କରବାରଟା ହିଁ ଭୁଲି ଯାଇଥିଲୁ ନ। ଆଉ ମୋର୍ ଜିଜୁ ଇଟା କାହିଁ ଗୁଟେ ତାଙ୍କର୍ ଫ୍ରେଣ୍ଡସ୍ ମାନକନେ ଯାଇଥିଲେ, ତ ଆସୁନ୍ ଆସୁନ୍ ଲେଟ୍ ହେଇଗଲା, ତ ଆମର୍ ଦୁଇଟା ଛୁଆ ଶୁଇ ପଡ଼ିଛନ୍। ବେଲେ ଇଟା ଆମେ ତିନ୍ହି ଲୋକ ନ ଥାଇକରି କେକ୍ କଟ୍ କରିକରି ସେଲିବ୍ରେଟ୍ କରୁଛୁଁ। ଆଉ ମୋର୍ ଦିଦି କାଁ କହେସି, ଇଟା ହ୍ୟାପି ବାର୍ଥଡେ ଲେଖା ହେଇଛେ କି କେନ୍ତା ଗୋ କହେସି, ବେଲେ ନି ନି, ହ୍ୟାପି ଏନିଭର୍ସରୀ ଲେଖା ହେଇଛେ କହେସନ୍। ଆଉ ସେମାନେ ଖୁଆ ଖୁଇ ହେସନ୍। ଆଉ ଇଟା ଟାଇମ୍ ହେଇଯାଇଥିଲା ଆରାଉଣ୍ଡ 11:45 ୟା 12 ପାଖାପାଖି ହେଇଯାଇଥିଲା ନ। ତ ଇଟା ମୋର୍ ଜିଜୁ କହୁଛନ୍, "ଆଃ, ତତେ ବି ଖୁଏଇ ଦେସି ଟିକେ, କାଏଁ ଭିଡ଼ିଓ କରୁଥିବୁ ଗୁଲଗୁଲା" କହିକରି ହେନ୍ତା କହେଲେ। ଆଉ ମତେ ଖୁଆଲେ। ଆଉ ଇଟା ଥିଲା ଆମର୍ ଏନିଭର୍ସରୀ, ମାନେ ମୋର୍ ଦିଦି ଜିଜୁର ଏନିଭର୍ସରୀର ସେଲିବ୍ରେସନ୍ର କିଛି ଭିଡ଼ିଓ, ଯେନ୍ଟା କି ଆମେ ନ ଥାଇକିରି କଲୁ। ଯେହେତୁ ମୋର୍ ଦିଦି ଜିଜୁ ବାହାରେ ରହୁଛନ୍, ତ ସବୁବେଲେ ଫ୍ୟାମିଲି ମାନେ ଆସବାର୍ ପସିବଲ୍ ନି ଥାଏ। କେତେଖନ୍ କାହାର ସୁବିଧା, କେତେଖନ୍ କାହାର ଅସୁବିଧା। ତ ଯେତ୍କି ଲୋକ୍ ଥିଲୁ, ହେତ୍କି ଲୋକ୍ ଥି ଆମେ ସେଲିବ୍ରେସନ୍ଟା କରିଦେଲୁ, ଛୋଟିଆ ସେଲିବ୍ରେସନ୍। ବାକି ବହୁତ ବଢ଼ିଆ ଲାଗଲା, ଇ ଦିନଟା ବହୁତ ବଢ଼ିଆ ବିତଲା। ଆଉ ତାର୍ ଆର ଦିନେ ସବୁ କେକ୍ ଆମେ ନ ଖାଇଛୁଁ, ଆଉ କିହେ ନି ଖାଇ। ତ ଇନେ ମୁଇଁ ଅଛେଁ, ମୁଇଁ ବି ଚେଞ୍ଜ ଚୁଞ୍ଜ କରିଦେଇଥିଲି, ଫେସ୍ ୱାଶ୍ ବି କରିଦେଇଥିଲି ନ। ଓବିୟସଲି ଗାଇସ୍, 12 ବଜିଥିଲା ନ, ତ କାଣା କରବ ମେକଅପ୍, ହେଡ଼େ ଡ୍ରେସ୍ ବି ପିନ୍ଧିକିରି କେତେ ଥିବ। ତ ହୋପ୍ ସୋ ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବ। ଯେ ଯେ ମୋର୍ ଚ୍ୟାନେଲ୍କେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। Love you guys, Tata.